ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆମେ ବି ବଢ଼ିଆ ଅଛୁ। ଆଉ କାଁଟା କହେମି, ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ହେଇଗଲାନ ଟାଇମ୍ 8 ବଜୁଛେ। ଆଜକା ଗଧା ବୁଡ଼ା ଜଲ୍ଦି ସରିଗଲାନ। ନାସ୍ତା ପାନି ନିହେ ହୁଏ ତାର। ଆମେ ଖାଲି ଜଷ୍ଟ ଟିକେ ଗାଧି ଗୁଧା କରି ଚେଞ୍ଜ କରିଛୁଁ କପଡ଼ା। ଅବୁତା କାମ ଭରିଛେ। କୁନୁଆ ପୁନୁଆ ଆସିଯିବେ 8, 9, ଏ ବାବୁ, ହାତର 8, କେତେ, 10, 11 ବଜେ ତକ୍ ପଲେଇ ଆସବେ। ତ ଆଜ୍ ଠାନୁ ଆଜକା ପିନ୍ଧାନି ଆମର୍, ଯେନ୍ଟା କି ଭାସେନ୍ର ସଗାଇ ଯେନ୍ ହେସି, ସଗାଇ ବି ହେବା, ପିନ୍ଧାନି ବି ହେବା। ତ ଚାଲୁନ୍, ଆଜିର ବ୍ଲଗ୍ ଥି ଆପଣମାନେ ବହୁତ ସାରା ଏନ୍ଜୟ କରବେ। ଯଦି ଆମର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ନା, ତ ପ୍ଲିଜ୍। ହଁ, ଯେ ଯିମା ହେ ଦେଖ, ମେନ୍ ଗେଟ୍କେ ଦେଖମା ନା। ଏଟା ଦେଖୁନ୍, ସେ ସଜେଇ ହେଇଯାଇଛେ ଏନେ ବି, ଆଉ ସେନେ ବି, କେନେ ହେ ଦେ, ହେ ନା? ତ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆମର ଚ୍ୟାନେଲ୍, ହାତ ଲଗା। ସବସ୍କ୍ରାଇବ୍ କରିଦେବେ ଜରୁର। ଆଉ ଲଗାତାର ଆମର ବ୍ଲଗ୍ ସାଙ୍ଗେ କଣ୍ଟିନ୍ୟୁ ବନି ରହିଥିବେ, କାଏଁ କି ବର ବିହା ଘରେ ବହୁତ ମସ୍ତ ମସ୍ତ ଭିଡ଼ିଓ ହେବା। ଆମର ମାଲି ଜାତିର ପୁରା ରସମ ରିୱାଜ ସବୁ ଜାନବେ। ତ ପ୍ଲିଜ୍ ଗୁଟେ ବି ବ୍ଲଗ୍ ମିସ୍ ନାଇଁ କରବେ। ଲାଇନ୍ ଫାଇନ୍ ଲଗାଉଛନ୍ ବେଟା, କେନେ ବସବୁ କହ? ସବୁଦିନ ଲାଇଟ୍ ଫାଇଟ୍ ଫିଟିଂ କରାହେବା, ଆଉ ସବୁ ଜିନିଷ ହେବା, ବାକି କିଛି ନିହା ଏଛେନ୍ ଫିଲହାଲ କହୁନ୍ ତ। ତ ଯିମା ଜଲ୍ଦି ଜଲ୍ଦି, ଚାଲୁନ୍ ଆମର ବୁତା ଥି ଆମେ ଲାଗମୁ, କାରଣ କି ଢେଡ଼େନ୍ ସୁହାସିନ ତ ହେମା, ସେ କଲସ୍ ସଜ୍ କର୍ମା, କଲସ୍ ସଜ୍ ସେମାନଙ୍କର ଲାଗି ନା। ସେମାନଙ୍କର। ହେ କୁନୁଆ ଏବେ ତୋର ପୁଫା ଘରେ। କିଏ ହେବା କି? ପୁଫା ଘରେ। ନୂଆ ପୁଫା ଘରେ ନା? ନୂଆ ପୁଫା ତ, କେନ୍? ଯାସୁ ଆମେ ସଜ ବାଜ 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 କରମୁ। କେନ୍ଟା? ପଛେ ବସବୁ, ପାପା ସାଙ୍ଗେ ବସବୁ ନା? ହେମାନେ ଭାବ ପଲାବେ କୁନୁଆ ମାନେ, ତାହା ବସବୁ ଗା, ବସିଥିବୁ ଆରାମସେ। ହେ ନି? ଛାଡ଼, ଶାଢ଼ୀ ଛାଡ଼। ତ ଫ୍ରେଣ୍ଡସ୍, ଏଇଟା ସବୁ କରି ସାରଲା ପରେ ଆମର ନାସ୍ତା ପାନି ଚଲିଛେ। ତାହେଲେ ଅଲରେଡ଼ି ଅଧା ବହୁତ ସାରା ବୁତା କାମ କରି ସାରଲୁନ। ରାତିନୁ ଆମେ ଯାହା ବି ତୁନ୍ ଶାଗ କଟବାର ଥିଲା, ଅଧା ରାତିନୁ କରିଦେଇଛୁଁ। ରାତି ଯାହା କଲୁ କଲୁ, 11-12 ବଜି ଥିଲାନ। ଆଉ ତାର୍ ପରେ ପରେ ଆମେ ଫେର୍ ସକାଲୁ ଝୁଲ ଝୁଲୁ ଏଇଟା 5 ବଜେନୁ ତୁନ୍ ଶାଗ କାଟଲୁ, ଆଉ ତାରପରେ ଏଇଟା ସଜ୍ ବାଜ୍ କରୁଛୁଁ, ତେୟାର ୱେୟାର ହେମା ବି, ସଜ୍ ବଜ୍ ପହଲା କରିଦେସୁଁ କହିକିରି। ଆଉ ଘାଏ ବି ଉସ୍ତାର ନାନ, ଲେକିନ୍ ରାତି ନା ଭିଡ଼ିଓ କରମି କହିଲେ ନା, ଲାଇଟିଂ ଠିକ୍ ନା ହୁଏ ନା, ପୁରା ଅନ୍ଧାର ଘିଟ୍ ଘିଟ୍ ଥିଲା ଆଉ ବାହାରେ। ଭଲସେ ବାଛ କର ନାନୀ। ତ ଫ୍ରେଣ୍ଡସ୍, ଆମେ ହେଇଗଲୁ ନା ରେଡ଼ି। ଅଭି ଖାଇମୁ କି ଭିଡ଼ିଓ କରମୁ? ହେଇଗଲୁ ନା ରେଡ଼ି। ଦେଖୁନ୍, ଠିକ୍ ଦିଶୁଛେ ନା କପଟା? ଭଲ୍ ଦିଶୁଛେ ନା? ଚାଲୁନ୍ ଦେଖମା, ଆଲୁ ଚପ୍ ନାସ୍ତା ବନା ହଉଛେ ପିନ୍ଧାନି ପାର୍ଟି ଲାଗି, ପିଲା ଘର ପାର୍ଟି ଲାଗି। ତ ଦେଖମା ଚାଲୁନ୍ ନା, କେନ୍ତା କେନ୍ତା ବନାଉଛନ୍। ଭିଡ଼ିଓ କରିକେ ବିଲକୁଲ ବି ନାଇଁ ହୁଏ, ତ ହେଥିର୍ ନା ନାଇଁ କରିନ। ଆଉ ଇମାନେ ସଭେ ଶୁଇଥିଲେ ନ, ଆଉ ଭରଦରିଆ ଯେତ୍କି ଜଲ୍ଦି କାମ୍ ସରତା ହେତ୍କି ଜଲ୍ଦି ଟିକେ ରେଷ୍ଟ କରତୁଁ ବୋଲିକିରି ନା ଭରଦରିଆ କାମ୍ ଧାମ୍ ଯାହା ବି ତୁନ୍ ଶାଗ କାଟବାର ଥିଲା ସକାଲ ଲାଗି, କାଞ୍ଜର କି କୁନୁଆ ପୁନୁଆ ଏବେ ଗାଁର ଲୋକେ ଖାଇବେ, ହେନ୍ତା କରିକିରି ନା ଆମେ କାଁ କହେସନ୍, ଜଲ୍ଦି ନିପଟିବା କରି କରିଦେଲୁ ନା। ଏଛେନ୍ କୁନୁଆ ଆସି ବସଲେ ନ, କୁନୁଆ କୁନୁଆ କହୁଛେଁ, ଫେର୍ ଉଲ୍ଟା ପୁଲ୍ଟା ନାଇଁ ବୁଝବେ ନା। ଏଟା ମେହମାନ ଯେନ୍ ପିଲା ଘରର୍ ମାନେ ଅଛନ୍, ପିନ୍ଧାନି ଭାର୍ ଆସୁଛେ, ତ ସେଥିର୍ ଲାଗି ବୋଲିକିରି ଆଉ ଏଇଟା ବନୁଛେ ବଡ଼ା। ଆମେ ଅଲରେଡ଼ି ନାସ୍ତା କରି ସାରଲୁନ। ଏଇଟା ବନୁଛେ ବରାତି ପାର୍ଟି ଲାଗି ବରା, ଆଲୁ ଚପ୍, କାକାଟା, ଯେନ୍ଟା କି ଆପଣମାନଙ୍କୁ କହିଲି ନ, କାକାଟା ବନୁଛେ। ତ ଆପଣମାନେ ନା ଖାନା ପିନାର ଏନ୍ଜୟ କରୁନ୍। ତାର୍ ପାପା ଆଉ ତାର୍ ଚାଚା ମାନେ କେତେ ଲୋକ୍ ଥିଲେ, ଏଇଟା ମାନେ କାଁ କହେସନ୍ ଯେ, ଏଥି ଦେଖା ତୁକା କରୁଥିଲେ ଖାନା ପିନା ନାସ୍ତା, କାହାକେ କାଣା ଦେବାର ଅଛେ, କାହାକେ କାଣା ଦରକାର ଅଛେ। ମତେ ଫସେଇ ଦେଲା। थक जाएगा बाबू, बैठ जा। ହସୁଛେ। ହେଥି ତାମାନେ ଦେଖା ତୁକା କରୁଥିଲେ ଆଉ ଭିଡ଼ିଓ କରବାର୍ ଲାଗି ଲୋକ୍ ଏଛନ୍ ଫିଲହାଲ ତ ଭରିଛନ୍, ତାର୍ ବାପା ଅଛନ୍ ବେଲେ କାହାକେ ବି କରିଦେଲେ ସେମାନେ କରିଦଉଛନ୍। ଆଉ ପଛେ ପଛେ ମୋର୍ କଥା ଶୁନନ୍ କି ନାଇଁ ଶୁନନ୍ ହେନ୍ତା ହେସି। ଆଉ ଦେଖୁନ୍, ସବୁ ହେଲାନ, ଏଟା ଖାନା ଫାନା ବନବାର୍ ଷ୍ଟାର୍ଟ ବି ହେଇସାରଲାନ। ମା ଘର ବି ଆସିଗଲେନ। ମା ଘର ଘର୍ ଛାଡ଼ିକରି ଆସି ନାଇଁ ପାରୁଁ ବୋଲି କହୁଥିଲେ ବେଲେ ନା, କହୁଥିଲେ ଆଉ ଖାଏ ବି କହୁଁ ଘରେ ଛାଡ଼ବାର୍। ଏଛେନ୍ ବି ଅଛନ୍, ବାପା ଘରେ ସବୁ ଅଛନ୍, ବାପା କାକା ଘରେ ଅଛନ୍। ଅଲରେଡ଼ି ସେମାନେ ଏନକେ ଆସି ସାରିଲେନ, ମୁଇଁ ତ ଶ୍ୱଶୁର ଘରେ ଆଇଛେଁ। ତାହେଲେ ସେମାନେ ଆଇଛନ୍, ତାହେଲେ ସେମାନେ ମା ଘରେ ବି ଆଇଛନ୍। ଆସିଗଲେନ। ସଖୀର କାମ୍ ଏନେ ଥିସି ନା, ବର ବିହାଘରେ ତ ଜାନିଛନ୍ ନା। ତ ହେନ୍ତା ହେନ୍ତା ଆଉ ଆଗକେ ଆଗକେ ଦେଖୁନ୍ ଭିଡିଓ, ବହୁତ ମଜା ଲାଗ୍ବା। ମୁଇଁ କାଁ କାଁଟା କହେମି ଯେ ବି ଶୁନବେ ଆପଣମାନେ। ଆଉ ଜାଦାତର ଭଏସ୍ ଓଭର ମୁଇଁ ନାଇଁ ଦେବାର୍ ନ, ପିନ୍ଧା ନିବାର ଦେଖୁନ୍। ହେଇଗଲୁ ନା ରେଡି, ଟାଇମ୍ ହେଲାନ, ମେହମାନ ଆସବାର, କୁନୁଆ ଆସବାର, ତ ଜଲଦି ଯାଏସୁଁ, ଆଉ କାଁ କାଁଟା କରବାର ଅଛି କରସୁଁ। ଆମେ କେନ୍ତା ଦିଖୁଛନ୍ ଯେ କହେବେ ଜରୁର ନା। ବାବୁ ବଢ଼ିଆ ଦିଶୁଛେ, ଲେକିନ୍ ବଦମାସ କରୁଛେ, ସ୍ୱେଟର ପିନ୍ଧମି କହୁଛେ। ତ ଚାଲୁନ୍ ଆପଣମାନେ ଆମର ବ୍ଲଗ୍‌କେ ଏନ୍ଜୟ କରୁନ୍, ବହୁତ ମଜା ଲାଗବା ନା, ଲାଇକ୍ ତ ଜରୁର କରବେ, ଭଲ ଲାଗେ। କେନିର୍ କୁନୁଆନ୍, କାଣିଆନ୍ ସବୁତା ଆପଣମାନେ ନା ଜାନିଯିବେ, କେତେ ଲୋକ୍ ଜାନିଯିବେ, କେତେ ଲୋକ୍ ୟୁଟ୍ୟୁବର ବି ଅଛନ୍, କେତେ ଲୋକ୍ ମତେ ବି ଜାନିଛନ୍, କେତେ ଲୋକ୍ ନାଇଁ ଜାନି ବି। ତ ଦେଖବେ ଆପଣମାନେ, ବହୁତ ମଜା ଲାଗବାର ଅଛେ, ଭିଡିଓ ବହୁତ ମସ୍ତ ଅଛେ। କାଲିର ଭିଡିଓଟା ଆଉ ବଢ଼ିଆ ହେବା ବୋଲି ମୁଇଁ କହୁଛେଁ, ଆଶା କରୁଛେଁ କହୁନ୍ ତ, ଆଉ ହେବାର କଥା, ଟ୍ରାଏ ବି କରମି ମୁଇଁ ବନାବାର୍‌କେ, ବହୁତ ବଢ଼ିଆ ବନାବାର୍‌କେ ଟ୍ରାଏ କରମି। ତ ଆପଣମାନେ ନା ମୋର୍ ସାଥ୍ ଦଉଥାନ୍, ଆଉ ଭିଡିଓ ହେତ୍କି ବଢ଼ିଆ ହିଁ ବନୁଥିବା ନ। ତ ଚାଲୁନ୍ ଆପଣମାନେ ଭିଡିଓ ଏନ୍ଜୟ କରୁନ୍। ଉପସ୍ଥିତ ଜାତିଗୋଲା, ଆମେ ସୁନ୍ଦରଗଡ଼ ଗଡ଼ଜାତ ଅଞ୍ଚଳକେ ଆମେ ରଜାତଲିଆ ଅଠରଗଡ଼ ଫୁଲମାଲି ସମାଜକେ ଆନ୍। ଆଉ ଆମର୍ ମୁନାର୍ଲା ଆମେ ନାୟକ ବି। ତ ଆମର୍ ଯେ ଫଲଦାନ ସଗାଇଟା ପହେଲେ ହେଇଯାଏସି, ତ ସେଟା ବି ନା ହେଇଥିନ, ତ ଆଜି ହଉଛେ ଫଲଦାନ। ଆଉ ପିନ୍ଧାନି ତ ଫଲଦାନ ଥି ନାନୀ ବାହାର କରିଥିଲେ, ଆଉ ମୁଇଁ ପଛେ ପଛେ ଥିଲି। ଏଛେନ୍ ପିନ୍ଧାନି ଥି ମୁଇଁ ବାହାର କରୁଛେଁ, ଆଉ ନାନୀ ପଛେ ପଛେ ଅଛନ୍। ତ ପିନ୍ଧାନି ଥି ଏଛେନ୍ କିଛି କିଛି ପୂଜା ପାଠ ମାନେ ହେବା। ତ ଆପଣମାନେ ଶୁନୁନ୍, ଆମେ ତ ଶୁନଲୁ, ଆପଣମାନେ ବି ଶୁନୁନ୍ କାଁ କାଁଟା ହଉଛେ ଯେ ଆମର୍ ମାଲି ଜାତିର ବିହା ଦେଖିକିରି ନା ଆପଣମାନେ ବି ପୁରା ଖୁସ୍ ହେଇଯିବେ। ହେଥିଲାଗି ନା ପୁରା ଭଲସେ ୱେଟ୍ କରି ରଖିଥୁନ୍। ଆଉ ଆମେ ଇଟା ଅଛୁଁ। ସିନ୍ଦୂରେଭ୍ୟଃ ପ୍ରାନ୍ତନେ ସୁଗଣତୁବାସଂ ଭ୍ରମୀୟଂ ଦଧୟନ୍ତେ ହୃଦୟସ୍ୱଧାରମରିଷ୍କଷ୍ଟଭ୍ୟଂ ପୂର୍ଣ୍ଣମାनो ନମଃ। ଇଦଂ ଗଣପତିଧାତୁଭ୍ୟୋ ଶୁଭାଙ୍ଗଦେଶଂ ସିନ୍ଦୂରେଭ୍ୟଂ ନମଃ। ଇଦଂ ପୁଷ୍ପାଞ୍ଜଳି ବସଃ। ଇଦଂ କେଶଂ କପିଭ୍ୟୋ ଶୁଭାଙ୍ଗଦିକସଂ ନମଃ। ଗୁଗ୍ଗୁଳୁପନ୍ତେ ଦେବଂ ଚରଣାରବିନ୍ଦେ। ଇଦଂ ତେଭ୍ୟୋ ତବ ଚରଣାରବିନ୍ଦେଭ୍ୟୋ ନମଃ। ଧୂପଂ ଦୀପଂ ଦର୍ଶୟାମି ନମଃ। ଗୁଗ୍ଗୁଳୁପନ୍ତେ। ଦୁଇ କୌନ୍ସି ଗୋଟେ ତ। ଇଆଡ଼େ, ଇଆଡ଼େ ଟିକେ ଦେଖ, ଇଆଡ଼େ ଦେଖ।